ଏଟା ସିଙ୍ଗଲ ବର୍ଡର ରେ ଅଛି, ବାକି ଡବଲ ବର୍ଡର କାମ ହେଇଛେ ନାଇଁ? ହଁ, ପ୍ରାଇସ୍ ବହୁତ କମ ଅଛି, ତିନି ଧଡ଼ି ସପ୍ଟା ଆସବା। ବ୍ଲାଉଜ ପିସ୍ ୱାର୍କ ରେ ଦେଖୁନ୍ କେତେ ସୁନ୍ଦର କଲେକ୍ସନ ଟେ। ସେମ୍ ପ୍ରାଇସ୍ ରେ ଟିକେ ଡିଜାଇନ ଖାଲି ଅଲଗା ଅଛି ନାଇଁ? ଏଟା ପୁରା ଏକ ନମ୍ବର କଲେକ୍ସନ ଟେ ଦେଖୁନ୍। ସବୁ ବକ୍ସ ରେ ଅଲଗା ଅଲଗା ଟେରାକୋଟା ଅଛି। ଡାଲଖାଇ ଡାନ୍ସ କଲା ବେଲଟା ନାଇଁ? ଏଟା ବ୍ଲାଉଜ ପିସ୍ ବି ୱାର୍କ ଆସି ଯାଉଛି। ପାଟ ଧଡ଼ି ଅଛି। ଆଉ ଛୋଟ ଧଡ଼ି ଉପରେ କାମ ମାନେ ହେଇଛି। ହ୍ୟାଲୋ ଫ୍ରେଣ୍ଡସ୍, ଇଟା ଆମେ ଆସି ଯାଇଛୁ ଶିଳ୍ପୀ ଶାଢ଼ୀ ରେମଣ୍ଡା ନିକେ। ଆଜି ଆମେ କେତେରୁ କେତେ ଶାଢ଼ୀ ଦେଖମା? ଆମେ ଆଜ୍ 3500 ରୁ ଷ୍ଟାର୍ଟ କର୍ମା। 3500, 3600 ରୁ ଷ୍ଟାର୍ଟ କର୍ମା। 3500 ରୁ ନେଇକରି କେତେ? 8000, 9000 ତକ୍ ଦେଖମା। 8-9 ହଜାର ତକ୍ ଦେଖମା। ଟିକେ ଟିକେ ସାମ୍ପଲ ଟାଇପ୍ ର ଦେଖିଦେମା। ତ ଚାଲୁନ୍, ଡେରି ନାଇଁ କରି କରି ଭିଡିଓ କେ ଷ୍ଟାର୍ଟ କର୍ମା। ଛୋଟ ଧଡ଼ି ଉପରେ ଦେଖୁନ୍। କମ ରେଟ ରୁ ଆସିଗଲା ଏଇଟା, ନାଇଁ? ସିଙ୍ଗଲ ବର୍ଡର ରୁ ଷ୍ଟାର୍ଟ ହଉଛି ଆଜି। ଏଇଟା କେତେ ଟଙ୍କା ପଡୁଛେ? 3650। 3650 ଟଙ୍କାରେ ଏଇଟା ଆସି ଯାଉଛେ। ଦେଖୁନ୍, ଏଇଟା ହଉଛି ତାର ଆଞ୍ଚଲଟା, ଝୁଟି ଡିଜାଇନ ଅଛି ନା? ଝୁଟି ଡିଜାଇନ ଅଛି। ଆଉ ଫୁଲ ବଡିଟା ଟିକେ ଦେଖମା। ଏଇଟା ହଉଛି ଦେଖୁନ୍ ଫୁଲ ବଡିଟା। 3650। 3650 ଟଙ୍କାରେ ଆସି ଯାଉଛି। ରାମା ଗ୍ରୀନ ଅଛି କଲର। ରାମା ଗ୍ରୀନ ଆଉ ବ୍ଲୁ କଲର ରେ ଅଛି ଦେଖୁନ୍। ଏଇଟା ବି ତ ବହୁତ ବଢିଆ ଲାଗବା ପିନ୍ଧଲେ। ଏଇଟା ଗୋଟେ ଆସିଗଲା ମଲ୍ଟି କଲର ରେ। ମଲ୍ଟି କଲର ଆସବା, ଛୋଟ ଛୋଟ ଡିଜାଇନ। ଏଇଟା ଗୋଟେ ବି ବହୁତ ସୁନ୍ଦର ଲାଗୁଛେ ଦେଖୁନ୍, ରେଡ କଲର ଆଉ ଏଇଟା ଗୋଲ୍ଡେନ କଲର ଉପରେ କାମ ହେଇଛେ। ରେଡ ଆଉ କଫି। କଫିରେ। କଫି ଉପରେ ଏଇଟା ଗୋଲ୍ଡେନ କଲର, ସବୁ କଲର ଅଛି ନାଇଁ? କାମ ଅଛି। ଏଇଟା ହଉଛି ଆଞ୍ଚଲଟା ଦେଖୁନ୍, ଫାଇନ ପୁରା କାମ ହେଇଛେ। ଆଉ ଫୁଲ ବଡିଟା ଟିକେ ଦେଖିଦେମା। ଏଇଟା ହଉଛି ଫୁଲ ବଡିଟା ଦେଖୁନ୍, ବର୍ଫି ଡିଜାଇନ ରେ ଏଇଟା ଅଛି। ବର୍ଫି ଡିଜାଇନ ଭିତରେ ଏଇଟା ଫୁଲ ବନା ହେଇଛେ ଦେଖୁନ୍। ଏଇଟା କେତେ ଟଙ୍କା ପଡୁଛେ? 3750। 3750 ଟଙ୍କାରେ ଏଇଟା ଆସି ଯାଉଛେ। ୱିଥ୍ ବ୍ଲାଉଜ ପିସ୍ ବି ଅଛି। ଏଥିରେ ବ୍ଲାଉଜ ପିସ୍ ବି ଆସି ଯାଉଛେ। ଆଉ ଏଥିରେ ଏଥିରେ ବ୍ଲାଉଜ ପିସ୍ ଆସବା। ଏଥିରେ ବ୍ଲାଉଜ ପିସ୍ ଆସି ଯାଉଛେ ନା? ଏଥିରେ ବି ବ୍ଲାଉଜ ପିସ୍ ଆସି ଯାଉଛେ ଦେଖୁନ୍। ଏନୁ ତ ନେହେଲ 700 ଟଙ୍କାରୁ ସମ୍ବଲପୁରୀ ଶାଢ଼ୀ ଷ୍ଟାର୍ଟ ହେଇଯାଉଛେ। ଏଇଟା ଗୋଟେ ଆସିଗଲା ଦେଖୁନ୍, ଏଇଟା ଅରେଞ୍ଜ କଲର ରେ। ଅରେଞ୍ଜ କଲର ରେ। ଅରେଞ୍ଜ ରେ ମେରୁନ୍। ଦେଖୁନ୍, ଅରେଞ୍ଜ ରେ ମେରୁନ୍ ଅଛି। ଏଇଟା 3D pattern ପୁରା ଅଛି ନା? 3D pattern, ଆଞ୍ଚଲ ଦେଖୁନ୍, ପୁରା ଗର୍ଜିୟସ୍ କାମ ଅଛି। ଏଟା ପୁରା ସେ ବଡ ଶାଢ଼ୀ ବି ତାଲା। ବଡ ଶାଢ଼ୀ ବାଲା କାମ ଅଛି। ଆଉ ଫୁଲ ବଡିଟା ଟିକେ ଦେଖମା। ଏଇଟା ହଉଛି ଦେଖୁନ୍ ଫୁଲ ବଡିଟା, କେତେ ସୁନ୍ଦର ଡିଜାଇନ ଅଛି ଦେଖୁନ୍। ଏଇଟା କେତେ ଟଙ୍କା ପଡୁଛେ? ଏଇଟା 3900। 3900 ଟଙ୍କାରେ ଏଇଟା ଆସି ଯାଉଛି। ଏଇଟା କାମ ବି ତ ପୁରା ଫାଇନ ଫାଇନ। ପୁରା ଫାଇନ କାମ ଅଛି। ଆଉ ଏଥିରେ ବ୍ଲାଉଜ ପିସ୍ ଆସି ଯାଉଛି। ବ୍ଲାଉଜ ପିସ୍ ସବୁଥି ଆସବା। ଏଇଟା ଗ୍ରୀନ କଲର ଆଉ ପିସ୍ତା କଲର ରେ ନେ, ମୟୂର ଡିଜାଇନ ବାଲା। ମୟୂର ଡିଜାଇନ ଏଇଟା ଅଛି। ଏଇଟା ହଉଛି ଆଞ୍ଚଲଟା, ଚକ୍ର ଡିଜାଇନ ରେ ଅଛି। ଚକ୍ର ଡିଜାଇନ ଅଛି। ଆଉ ଫୁଲ ବଡିଟା ଟିକେ ଦେଖମା। ଏଇଟା ହଉଛି ଫୁଲ ବଡିଟା, ଡବଲ ମୟୂରରେ ଅଛି। ଡବଲ ମୟୂର। ଏଇଟା କେତେ ଟଙ୍କା ପଡୁଛେ? ଏଇଟା 4100 ଟଙ୍କା। 4100 ଟଙ୍କାରେ ଏଇଟା ଆସି ଯାଉଛି ଦେଖୁନ୍। ଆଉ ତାର କଲର ଅପସନ ରେ ଆସି ଯାସି ନା? କଲର ଅପସନ ଆସବା, ଦୁଇଟା ତିନିଟା କଲର ଆସବା, କଫି ଆସି, ରେଡ ଆସବା। ଗ୍ରୀନ ଜାଗାରେ କଫି ଆସବା, ରେଡ ଆସବା। ହଁ। ଏବେ ଖାଲି ଏଇଟା ଆଭେଲେବଲ ଅଛି କେ? ଦେଖୁନ୍, ଇନୁ ତ ନେହେଲେ ବହୁତ ସାରା କଲେକ୍ସନ ଅଛି। ଥରେ ତାଙ୍କର ଦୁକାନ କେ ଭିଜିଟ କରୁନ୍, ଶିଳ୍ପୀ ଶାଢ଼ୀ ଦୁକାନ କେ, ଆପଣ ମାନଙ୍କୁ ବହୁତ ବଢିଆ ବଢିଆ କଲେକ୍ସନ ମିଳିଯିବା। ପେରେ ପେରେ ଅଛି। ଏଇଟା ଗୋଟେ ପେରେ ପେରେ ରେ ଆସିଗଲା। ପେରେ ପେରେ ଡିଜାଇନ ମାନେ ଆସବା। ଅଲଗା ଅଲଗା ଡିଜାଇନ, ଅଲଗା ଅଲଗା କଲର ଆସବା ଦେଖୁନ୍। ଆଞ୍ଚଲଟା ତ ପୁରା ବହୁତ ଗର୍ଜିୟସ୍ ଅଛି। ଦେଖୁନ୍, ଆଞ୍ଚଲ ଡିଜାଇନଟା ବହୁତ ବଢିଆ ଲାଗୁଛେ। ଏ ସିଙ୍ଗଲ ବର୍ଡର କେତେ ସୁନ୍ଦର ସୁନ୍ଦର କଲେକ୍ସନ ଆସି ଯାଉଛି ଦେଖୁନ୍। ଆଉ ଫୁଲ ବଡିଟା ଟିକେ ଦେଖମା। ଏଇଟା ହଉଛି ଫୁଲ ବଡିଟା, ପେରେ ପେରେ ରେ ଅଛି ନା? ପେରେ ପେରେ ଅଛି। ସୁମତି କଲର, ଏଇଟା ଲାଇଟ କଲର କମ୍ବିନେସନ। ସୁମତି କଲର ଲାଇଟ ପିଙ୍କ ଅଛି। ଆଉ ଏଇଟା କେତେ ଟଙ୍କା ପଡୁଛେ? 4400। 4400 ଟଙ୍କାରେ ଏଇଟା ଆସି ଯାଉଛି ଦେଖୁନ୍। ତାର ବାଦ ଏଇଟା ଗୋଟେ ଦେଖୁନ୍, ଏଇଟା ଗୋଟେ ଆସିଲା, ଏଇଟା ବି ପେରେ ପେରେ ରେ ଅଛି। ପେରେ ପେରେ ଅଛି। ଏଇଟା କଫିରେ ସିମେଣ୍ଟ ଅଛି। ହଁ, ଲାଇଟ କଫିରେ ସିମେଣ୍ଟ କଲର। ଏଇଟା ଗୋଟେ ଦେଖୁନ୍, କଫିରେ ଅଛି। ଏଇଟା ହଉଛି ଫୁଲ ବଡିଟା, ଆଉ ଆଞ୍ଚଲଟା ଟିକେ ଦେଖମା। ଏଇଟା ହଉଛି ଆଞ୍ଚଲ ଡିଜାଇନଟା। ଆଞ୍ଚଲଟା। ଏ ଛୋଟ ଛୋଟ ଫୁଲ ପଡିଛେ ନି ଆଞ୍ଚଲଟା। ଆଉ ଏଇଟା କେତେ ଟଙ୍କା ପଡୁଛେ? ଏଇଟା ବି ସେମ୍ ରେଟ୍, 4400। 4400 ଟଙ୍କାରେ ଏଇଟା ଆସି ଯାଉଛି। ରାମା ଗ୍ରୀନ ବି ଅଛି ଏ ଟାଇପ ରେ। ଏଇ ଟାଇପ ରେ ଅଛି ନା? ହଁ, ଏଇଟା ମଜୁର ଅଛି। ଆଉ ଏଇଟା ପୁରା ଫୁଲ ବଡିରେ ସେମ୍ ଡିଜାଇନ ପୁରା ଅଛି ନେ? ଏଇଟା ମୟୂର ଦେଇ ଦେଉଛି ଦେଖୁନ୍। ଆଞ୍ଚଲଟା ଦେଖିଦଉନ୍, କୋଣାର୍କ ଚକ୍ର। ଫାର୍ଷ୍ଟ ଆଞ୍ଚଲଟା ଦେଖିଦଉନ୍, ପୁରା ବଢିଆ ଆଞ୍ଚଲଟେ ଅଛି। ଗର୍ଜିୟସ୍ ଆଞ୍ଚଲ ଦେଇଛି। ଆଉ ଫୁଲ ବଡିଟା ଟିକେ ଦେଖମା। ଏଇଟା ହଉଛି ଫୁଲ ବଡିଟା ଦେଖୁନ୍। ଏଇଟା ଡବଲ ମୟୂରରେ କାମ ହେଇଛି। ଡବଲ ମୟୂର। ଡବଲ ମୟୂର ଅଛି ଆଉ ଗୋଟେ 3D pattern ଅଛି ଦେଖୁନ୍। ଆଉ ତାର ପ୍ରାଇସ୍ ଟା କେତେ ରହୁଛେ? 4400। 4400, ସେମ୍ ପ୍ରାଇସ୍ ପୁରା ରହୁଛେ। Same price. ଆଉ ଗୋଟେ କଲର ଅଛି ଦେଖୁନ୍। ଏଇଟା ଗୋଟେ ଦେଖୁନ୍। ଏଇଟା ବି ପେରେ ପେରେ ଡିଜାଇନ ରେ ଅଛି। ପେରେ ପେରେ ଡିଜାଇନ ରେ ଅଛି, ବ୍ଲୁ ଆଉ ହ୍ୱାଇଟ। ବ୍ଲୁ ହ୍ୱାଇଟ ରେ ଅଛି। ଏଇଟା ହଉଛି ଆଞ୍ଚଲଟା ତାର, ଝୁଟି ଡିଜାଇନ ରେ ଅଛି। ଆଉ ଫୁଲ ବଡିଟା ଟିକେ ଦେଖମା। ଏଇଟା ହଉଛି ଦେଖୁନ୍ ଫୁଲ ବଡିଟା। ଏଇଟା ଗୋଟେ ବି ପୁରା ସବୁ ଫୁଲ ବଡିରେ ଏନ୍ତା ସେମ୍ ଏକା ଡିଜାଇନ ଅଛି। ହଁ, ସେମ୍ ଡିଜାଇନ। ଆଉ ତାର ପ୍ରାଇସ୍ ଟା କେତେ ରହୁଛେ? ଏଇଟା ବି 4400। ଏଇ 4400 ଟଙ୍କାରେ। ହଁ। ଦେଖୁନ୍ କେତେ କମ କମ ପ୍ରାଇସ୍ ରେ କେତେ ୟୁନିକ୍ ୟୁନିକ୍ ଡିଜାଇନ ଆସି ଯାଉଛେ ଯେ। ଏଇଟା ଗୋଟେ ଦେଖୁନ୍, ମଲ୍ଟି କଲର ରେ ପୁରା ଆସିଗଲା ନା? ମଲ୍ଟି କଲର ଆସବା। ଇ କଲେକ୍ସନ ଟା ପୁରା ବହୁତ ବଢିଆ ଲାଗବା ଦେଖୁନ୍ ପିନ୍ଧଲେ। ଟେରାକୋଟା ବି ଅଛି। ଏଇଟା ହଉଛେ ତାର ଆଞ୍ଚଲଟା। ଆଞ୍ଚଲଟା ଏଇଟା ଚକ୍ର ଡିଜାଇନ ରେ ଅଛି। ଚକ୍ର ଡିଜାଇନ, ହଁ। ଆଉ ଫୁଲ ବଡିଟା ଟିକେ ଦେଖମା। ଏଇଟା ଦେଖୁନ୍ ଟେରାକୋଟାରେ। ସେ ବକ୍ସ ପ୍ୟାଟର୍ନ ରେ ଅଛି ନା? ବକ୍ସ ପ୍ୟାଟର୍ନ, ହଁ। ଦେଖୁନ୍, ସବୁ କଲର ରେ ଏଇଟା ଅଛି, ବକ୍ସ ପ୍ୟାଟର୍ନ ରେ ଅଛି। କେତେ ସୁନ୍ଦର କଲେକ୍ସନ ଏଇଟା ଦେଖୁନ୍, ବହୁତ ବଢିଆ ଲାଗବା ଏଇଟା ପିନ୍ଧଲେ। ଏଇଟା କେତେ ଟଙ୍କା ପଡୁଛେ? 4600। 4600 ଟଙ୍କାରେ ଏଇଟା ଆସି ଯାଉଛି। ଆଉ ଗୋଲ୍ଡେନ କଲର ର ଆଁଚଲ ବି ଦଉଛି ନା, ରୁଦ୍ରାକ୍ଷ ବର୍ଡର ରେ? ହଁ, ରୁଦ୍ରାକ୍ଷ ବର୍ଡର ଆସବା, ଗୋଲ୍ଡେନ କଲର ଆସବା। ତାପରେ ଏଇଟା ଟେରାକୋଟା ଅଛି। ତାପରେ ଅଲଗା ଅଲଗା ବକ୍ସ ରେ ଟିକେ ଅଲଗା ଅଲଗା ଡିଜାଇନ ମାନେ ଅଛି। ସବୁ ବକ୍ସ ରେ ଅଲଗା ଅଲଗା ଟେରାକୋଟା ଅଲଗା ଅଛି। ଦୁଇ ତିନିଟା କଲର କମ୍ବିନେସନ ଅଛି, କଫି ଅଛି, ବ୍ଲାକ୍ ଅଛି, ରେଡ୍ ଅଛି। ରାମା ଗ୍ରୀନ ରେ ଆସିଗଲା। ଆଉ ଗୋଟେ ରାମା ଗ୍ରୀନ ରେ ଆସବା। ଡବଲ ବର୍ଡର ରେ? Double border. ଦେଖୁନ୍, ମାଛ ଆଉ ଏଇଟା ରୁଦ୍ରାକ୍ଷ ଦୁଇଟା ଅଛି ନା ଏ ବର୍ଡର ରେ? ହଁ। ମାଛ ଅଛି, ରୁଦ୍ରାକ୍ଷ ଅଛି। ଏଇଟା ହଉଛି ଆଁଚଲଟା, ଚକ୍ର ଡିଜାଇନ। ଚକ୍ର ଡିଜାଇନ ଆବା। କଫି କଲର ରେ ଆଁଚଲ ଅଛି, ବହୁତ ବଢିଆ ସୁନ୍ଦର ଲାଗୁଛି ଦେଖୁନ୍। ଆଉ ତାର ଫୁଲ ବଡିଟା ଟିକେ ଦେଖମା। ଏଇଟା ହଉଛି ଫୁଲ ବଡିଟା। ଏଇଟା ପିନ୍ଧଲେ ଦେଖୁନ୍ ଏତେ ସୁନ୍ଦର ଲାଗବା, ଏଇଟା ପୁରା ସମସ୍ତେ ପଚରୁଥିବେ, ବହୁତ ବଢିଆ କଲେକ୍ସନ ଟେ ଆସିଯାଇଛି। ବଡିରେ ବି ମଜୁର ଅଛି। ଆଉ ଧଡ଼ିରେ ବି ମଜୁର ଆସବା। ଏଇଟା ବର୍ଡର ରେ ବି ମଜୁର ଅଛି। ବର୍ଡର ରେ ବି ମଜୁର, ହଁ। ଦୁଇଥିରେ, ବଡିରେ ବି ମଜୁର ଅଛି। ଦେଖୁନ୍, ଏଇଟା ତାପରେ ବକ୍ସ ଭିତରେ ଏଇଟା ଫୁଲ ମାନେ ଅଛି। ଏଇଟା ଗୋଟେ ଆସିଗଲା। କୋଣାର୍କ ଚକ୍ର। କୋଣାର୍କ ଚକ୍ରରେ ଅଛି ଦେଖୁନ୍, ଫୁଲ ବଡିଟା ପୁରା କୋଣାର୍କ ଚକ୍ରରେ ଅଛି। ଫୁଲ ବଡି କୋଣାର୍କ ଚକ୍ର ଆସବା। ଆଉ ଆଁଚଲରେ ଝୁଣ୍ଟି ଡିଜାଇନ ରେ। ଆଁଚଲରେ ଝୁଣ୍ଟି ଡିଜାଇନ। ଦେଖୁନ୍, ପୁରା ଫାଇନ କାମ ବି ତ ହେଇଛି ଆଁଚଲ ଡିଜାଇନଟା। ଏଇଟା ହଉଛି ଦେଖୁନ୍ ଫୁଲ ବଡିଟା, ଏଇଟା ବି ଚଉଡ଼ା ବର୍ଡର ରେ ଅଛି। ଚଉଡ଼ା ବର୍ଡର। ଏଇଟା ପୁରା ବଡ ବଡ ଚକ୍ର ଡିଜାଇନ ରେ ଅଛି ନା। ଦେଖୁନ୍ କେତେ କମ ପ୍ରାଇସ ରେ କେନ୍ତା ବଢିଆ ବଢିଆ କଲେକ୍ସନ ଆସି ଯାଉଛି ଯେ। ପୁରା ସାଫ ସୁତରା ବି ଆସବା। ଏତେ କମ ପ୍ରାଇସ ରେ ତ କାହିଁ ବି ପାଇ ନା ପାରନ୍। ତାର କଲର ଅପସନ ବି ଅଛି। ଏଇଟା କଲର ଅପସନ ରେ? ମେହେନ୍ଦିରେ ବ୍ଲାକ୍। ମେହେନ୍ଦିରେ ଏଇଟା ବ୍ଲାକ୍। କଫି। ନା, ବ୍ଲାକ୍ ଆସବା ଏଟା। ମେହେନ୍ଦିରେ ବ୍ଲାକ୍। ହଁ। ଆଉ ଏଇଟା ଅଛି ରାମା ଗ୍ରୀନ ରେ ବ୍ଲୁ, ନା କି? ହଁ। ସେମ୍ ପୁରା ଡିଜାଇନ ଅଛି, ଖାଲି କଲରଟା ଅଲଗା ଅଛି। ଦେଖୁନ୍, ଏଇଟା ହଉଛି ଆଁଚଲ ଡିଜାଇନଟା, କଦମ ଡିଜାଇନ ଏଇଟା ଅଛି। ହଁ। ଆଉ ଫୁଲ ବଡିଟା ଟିକେ ଦେଖିଦେମା। ଏଇଟା ହଉଛି ଫୁଲ ବଡିଟା। ଏଇଟା ପର୍ପଲ କଲର ରେ ନା? ପର୍ପଲ କଲର ରେ ଆସବା। ପର୍ପଲ ରେ ଏଇଟା ମେରୁନ। Coffee, coffee. Purple ରେ କଫି। ପର୍ପଲ ରେ କଫି। ଏଇଟା ହଉଛି ଆଁଚଲଟା ତାର। ଦେଖୁନ୍, ଝୁଟି କାମରେ ଆଁଚଲ ହେଇଛି ପୁରା। ଆଉ ଫୁଲ ବଡିଟା ଟିକେ ଦେଖମା। ଏଇଟା ହଉଛି ଦେଖୁନ୍ ଫୁଲ ବଡିଟା, ବଡି ସାଇଡଟା ଦେଖୁନ୍। ଏଇଟା ହଉଛି ପଦମ ଫୁଲ ଡିଜାଇନ ଅଛି ନା, ଦୁହି ବର୍ଡର ର ମଝି। ପଦମ ଫୁଲ ଡିଜାଇନ ଅଛି। ଆଉ ଏଇଟା ହଉଛି ଲହରୀ ଡିଜାଇନ। ଲହରୀ ଡିଜାଇନ ଅଛି ଦେଖୁନ୍। ଏଇଟା ଝୁଟି ପୁରା କାମ ହେଇଛି ନା କେ? ହଁ, ଇ ରେଞ୍ଜ ରେ ଆଉ ଡିଜାଇନ ମାନେ ବି ଅଛି। ରେଞ୍ଜ ସମାନ, ଖାଲି ଡିଜାଇନ ମାନେ ଅଲଗା ଅଲଗା ଆସବା। ଖାଲି ଡିଜାଇନଟା ଅଲଗା ଅଛି ନା? ହଁ। ଦେଖୁନ୍ ଡିଜାଇନ ରେଡ୍ ଗୋଟେ। ଏଇଟା ସେ ତୁଳସୀ ଚଉରା ଡିଜାଇନ ରେ ଅଛି। ଏଇଟା ହଉଛି ଆଁଚଲଟା ଦେଖୁନ୍, ଆଁଚଲଟା ବହୁତ ବଢିଆ ଲାଗବା। ଆଉ ଫୁଲ ବଡିଟା ଟିକେ ଦେଖମା। ଏଇଟା ହଉଛି ଫୁଲ ବଡିଟା। ଇନୁ ବି ମାଛ ଆଉ ରୁଦ୍ରାକ୍ଷ ଦୁଇଟା ଅଛି ନା? ଦୁଇଟା ଅଛି। ଆଉ ତାର ଦେଖୁନ୍ ଫୁଲ ବଡିଟା, ଏଇଟା ଘୋଡ଼ା ଡିଜାଇନ ଅଛି। ଘୋଡ଼ା ଡିଜାଇନ ଅଛି, ତୁଳସୀ ଚଉରା ଅଛି। ତୁଳସୀ ଚଉରା ଏଇଟା ଅଛି, ପଦମ ଫୁଲ ଡିଜାଇନ, ଆଉ ଉପରେ ଅଛି ଏଇଟା ଚକ୍ର ଡିଜାଇନ ରେ। ଦେଖୁନ୍, ହେଇ ପ୍ରାଇସ ରେ ଆସି ଯାଉଛି, ସେମ୍ ପ୍ରାଇସ ରେ ଏଇଟା ପୁରା। ଏଇଟା ଟେରାକୋଟା ଉପରେ ଅଛି ନା? ହଁ, ଏଇଟା ଗମଲା ଡିଜାଇନ ଏଟା ବି। ଏଇଟା ହଉଛି ଆଁଚଲଟା ଦେଖୁନ୍, ପୁରା ୟୁନିକ୍ ଅଛି। ଏଇଟା ମାଛ ଡିଜାଇନ ରେ ଅଛି। ମାଛ ଡିଜାଇନ ଅଛି ଆଁଚଲ। ଦେଖୁନ୍, ମାଛ ଡିଜାଇନ ବି ପୁରା ଗୋଟେ ୟୁନିକ୍ ଲାଗୁଛି। ଆଉ ଫୁଲ ବଡିଟା ଟିକେ ଦେଖିଦେମା। ଏଇଟା ହଉଛି ଦେଖୁନ୍ ଫୁଲ ବଡିଟା, ଫୁଲ ବଡିର ଡିଜାଇନ ଦେଖୁନ୍। ଏଇଟା ଅଛି ଦୁହି ବର୍ଡର ମଝି, ଏଇଟା ପଦମ ଫୁଲ ଆଉ ଲହର ଡିଜାଇନ ଅଛି। ଆଉ ଏଇଟା ସେ ସବାରିରେ ନେଲା ଡିଜାଇନ ଅଛି ନା? ସବାରିରେ ଏଇଟା ନେଇକରି ଯାଉଛନ୍। ଟେରାକୋଟା ବାଲା। ଟେରାକୋଟା ଟାଇପର। ଆଉ ଉପରେ ଏଇଟା ଅଛି ଦେଖୁନ୍। ଫୁଲ ମାନେ ଅଛି। ଆଉ ଉପରେ ଟେରାକୋଟା ବାଲେ ଅଛନ୍, ଦେଖୁନ୍, ଟେରାକୋଟା ମାନେ। ଏଇଟା ଗୋଟେ ଅଲଗା ଡିଜାଇନ ଅଛି ଦେଖୁନ୍, ଛୋଟ ଧଡ଼ି ଉପରେ। ଏଇଟା ସିଙ୍ଗଲ ବର୍ଡର ରେ ଅଛି, ବାକି ଡବଲ ବର୍ଡର କାମ ହେଇଛି ନା? ହଁ। ମାଛ ଧଡ଼ି ହେଇଛି ସିଙ୍ଗଲ। ସିଙ୍ଗଲ ବର୍ଡର ରେ। ହଁ। ଆଉ ଡବଲ ବର୍ଡର ର ଷ୍ଟାଇଲ ଅଛି। ଡବଲ ବର୍ଡର ର ଷ୍ଟାଇଲ ଅଛି। କିନ୍ତୁ ଛୋଟ ଧଡ଼ି ହେ। ଆଉ ଏଇଟା ଫୁଲ ଆଁଚଲଟା ଦେଖିଦେମା। ଦେଖୁନ୍, ପୁରା ଗର୍ଜିଆସ ଲାଗବା। ୱାଓ, ଏଇଟା ଦେଖୁନ୍ ଆଁଚଲଟା କେତେ ସୁନ୍ଦର ଲାଗୁଛେ, ଝୁଣ୍ଟି କାମ ହେଇଛେ ପୁରା। ଆଉ ବହୁତ ୟୁନିକ୍ ଡିଜାଇନ ର ଝୁଣ୍ଟି ଏଇଟା କାମ ହେଇଛେ। ହଁ। ଆଉ ଫୁଲ ବଡିଟା ଟିକେ ଦେଖମା। ଏଇଟା ହଉଛି ଦେଖୁନ୍ ଫୁଲ ବଡିଟା। ଏଇଟା ତ ପିନ୍ଧଲା ପୁରା ଡବଲ ବର୍ଡର ମିତା ଲାଗବା ନାଇଁ? ଡବଲ ବର୍ଡର ର କମ୍ବିନେସନ ଅଛି। ଦୂରୁ ଯିଏ ଦେଖବା କିହେ ଜାନି ନାଇଁ ପାରନ୍ ଡବଲ ବର୍ଡର କି ସିଙ୍ଗଲ ବର୍ଡର, ନାଇଁ କେ? ହଁ, କିନ୍ତୁ ଏଇଟା ଖାଲି ବର୍ଡର ଟେ ଇଠାନେ ଥିଲେ ଏଇଟା ପୁରା ଡବଲ ବର୍ଡର ମିତାଲ ହେଇଥିତା। ହଁ। ଆଉ ଏଇଟା ହଉଛି ଫୁଲ ଦେଖବାଲେ ପୁରା ଡବଲ ବର୍ଡର ବାଲା ଲାଗବା। ଡିଜାଇନ ବି ହେନ୍ତା ଅଛି। ହଁ, ଡିଜାଇନ ବି ହେନ୍ତା ଅଛି। ଦେଖୁନ୍। ଆଉ ତାର ପ୍ରାଇସ୍ ଟା କେତେ ରହୁଛେ? 5850। 5850 ଟଙ୍କାରେ ଆସି ଯାଉଛେ। ମେହେନ୍ଦି କଲର ରେ। ମେହେନ୍ଦିରେ ବ୍ଲୁ ଆସବା ଏଟା। ଏଟା ଡବଲ ବର୍ଡର ରେ ନା? ଡବଲ ବର୍ଡର ଆସବା, ବ୍ଲାଉଜ ବି ୱାର୍କ ଆସବା ଏଟା। ଏଟା ମ୍ୟାରେଜ ସ୍ପେଶାଲ ଲାଗି ଦେଖୁନ୍ କେତେ ସୁନ୍ଦର ସୁନ୍ଦର କଲେକ୍ସନ ଆସିଛେ। ଆଁଚଲଟା ଦେଖୁନ୍ କେନ୍ତା ମାଛ ଅଛି। ଏଟା ମାଛ ଡିଜାଇନ ଆଁଚଲ ଅଛି। ଆଉ ଇ ବର୍ଡର ର ମଝି ଦେଖୁନ୍, ଏଟା ଗୋଟେ ୟୁନିକ୍ ଡିଜାଇନ ଟେ ପୁରା ଦେଇ ଦେଇଛେ। ହେଲା। ଏଟା ଦେଖୁନ୍, ଦୁହି ବର୍ଡର ର ମଝି ଏଟା ତାରା ଡିଜାଇନ ରେ ଅଛି। ହଁ, ତାରା ଡିଜାଇନ ଅଛି। ଇଆଡ଼େ ମାଛ ଅଛି ମୁହଁରେ। ହଁ, ଉପରେ ବି ହେନ୍ତା ଅଛି। ଆଉ ଧଡ଼ିରେ ପ୍ରଜାପତି ହେଇଛି। ଏଟା ପୁରା ବଟରଫ୍ଲାଏ ଡିଜାଇନ। ବଟରଫ୍ଲାଏ ଅଛି, ଧଡ଼ିରେ ପ୍ରଜାପତି ଦେଇଛି। ଦେଖୁନ୍। ଆଉ ଏଇଟା ବର୍ଡର ର ମଝି ବି ଏଇଟା ବଟରଫ୍ଲାଏ ଅଛି ନା? ହଁ, ବଟରଫ୍ଲାଏ ଅଛି। ଆଉ ଏଇଟା ହଉଛି ଫୁଲ ବଡିଟା ଦେଖୁନ୍। ହଁ। ଏଇଟା ଅଛି ଗମଲା ଡିଜାଇନ ରେ। ଗମଲା ଡିଜାଇନ। ଆଉ ଏଇଟା ଅଛି ବଟରଫ୍ଲାଏ ଡିଜାଇନ ରେ। ହଁ। ଆଉ ତାର ପ୍ରାଇସ୍ ଟା କେତେ ରହୁଛି? ପ୍ରାଇସ୍ ଟା 6100 ଟଙ୍କା। 6100 ଟଙ୍କାରେ ଏଇଟା ଆସି ଯାଉଛି। ୱାଓ, ବ୍ଲାଉଜ ପିସ୍ ୱାର୍କ ରେ ଦେଖୁନ୍ କେତେ ସୁନ୍ଦର କଲେକ୍ସନ ଟେ ଯେ। ଆର ବ୍ଲାଉଜ ପିସ୍ ବି କାମ ଅଛି। Double border blouse piece work ଏଟା କେତେ ଟଙ୍କା କହିଲେ? 6100 ଟଙ୍କା। 6100 ଟଙ୍କାରେ ଏଇଟା ଆସି ଯାଉଛି। ଏଇଟା ଗୋଟେ ଆସିଗଲା ରାମା ଗ୍ରୀନ ରେ ରେଡ୍ ର କମ୍ବିନେସନ ରେ। ହଁ, ରାମା ଗ୍ରୀନ ରେ ରେଡ୍ କମ୍ବିନେସନ। ଏଇଟା ଅଛି ପାଟ ବାଲା ବର୍ଡର ପୁରା। ହଁ, ପାଟ ଧଡ଼ି ଅଛି। ଆଉ ଛୋଟ ଧଡ଼ି ଉପରେ କାମ ମାନେ ହେଇଛି। କାମ ହେଇଛି ନେ? ଏଇଟା ଦେଖୁନ୍ କେତେ କାମ ଅଛି ଦେଖୁନ୍। ଏଇଟା ଦେଖୁନ୍। ପ୍ରତ୍ୟେକ ଜୀବଜନ୍ତୁ ଅଛନ୍ ନ। ଏଥିରେ ସବୁ ଏଇଟା ହାତୀ, ହରିଣ, ବର୍ଫି ଡିଜାଇନ ଅଛି ତାର ଭିତରେ। ହଁ, ତାର ଭିତରେ। ଏଇଟା ଦେଖୁନ୍, ଏଇଟା ମୟୂର। ହଁ। ଏଇଟା ମୟୂର ଅଛି, ତାପରେ ହାତୀ, ଏଇଟା ବଟରଫ୍ଲାଏ ରେ। ବଟରଫ୍ଲାଏ ଅଛି। ଦେଖୁନ୍, ଏଇଟା ହଂସ। ହଂସ। ଏଇଟା ହଂସ ଅଛି ଦେଖୁନ୍। ତାର ବାଦ ଏଇଟା ସବୁ ଜୀବଜନ୍ତୁ ଏଥିରେ ଆସି ଯାଉଛନ୍ ନାଇଁ କେଁ? ଛୋଟ ଛୋଟ କାମ କରିକିରି ପୁରା ମସ୍ତ ଗର୍ଜିୟସ୍ ଲାଗବା। ପୁରା ବଢିଆ ଲାଗବା ଏଇ କଲେକ୍ସନ। ଆଞ୍ଚଲଟା ଦେଖୁନ୍। ଏଇଟା ହଉଛି ଆଞ୍ଚଲଟା ଦେଖିଦଉନ୍। ଆଞ୍ଚଲ ଡିଜାଇନ ପୁରା ଝୁଣ୍ଟି କାମ ହେଇଛି ଏଇଟା, ଫୁଲ ଝୁଣ୍ଟିରେ ଆଞ୍ଚଲ ଡିଜାଇନଟା ଅଛି। ଆଉ ତାର ଫୁଲ ବଡିଟା ଟିକେ ଦେଖିଦେମା। ଏଇଟା ହଉଛି ଦେଖୁନ୍ ଫୁଲ ବଡିଟା। ଫୁଲ ବଡିଟା ଛୋଟ ଛୋଟ କାମ ହେଇକରି ବହୁତ ଗର୍ଜିୟସ୍ ଲାଗବା। ଏଇ ଦେଖୁନ୍, ବ୍ଲାଉଜ ପିସ୍ ରେ ଏଇଟା ୱାର୍କ ଖୁଲି ଆସଲା। ହଁ, ବ୍ଲାଉଜ ପିସ୍ ରେ ୱାର୍କ ଆସବା। ସିଙ୍ଗଲ ବର୍ଡର ରେ ବ୍ଲାଉଜ ପିସ୍ ୱାର୍କ। ଏଇଟା ଗୋଟେ ବହୁତ ବଢିଆ କଲେକ୍ସନ ଟେ ଅଛି। ପୁରା ଜଙ୍ଗଲ ଥିମ ରେ ଅଛି ଦେଖୁନ୍, ଆଉ ଏଇଟା ବ୍ଲାଉଜ ପିସ୍ ୱାର୍କ ବି ଆସି ଯାଉଛି। ଆଉ ଏଇଟା ପ୍ରାଇସ୍ ଟା କେତେ ରହୁଛି ତ? ଏଇଟା ପଡବା 6400 ଟଙ୍କା। 6400 ଟଙ୍କାରେ ଏଇଟା ଆସି ଯାଉଛି। ଏନ୍ତା ୟୁନିକ୍ କଲେକ୍ସନ ମାନେ ଆପଣ ମାନେ ଆଉ କାହିଁ ବି ପାଇ ନା ପାରନ୍। ଥରେ ଶିଳ୍ପୀ ଶାଢୀ ଦୁକାନ କେ ଭିଜିଟ କରୁନ୍, ଆପଣ ମାନଙ୍କୁ A to Z ସବୁ ରେଞ୍ଜ ର ଶାଢୀ ମିଲିବା ଆଉ ପୁରା ଏଫୋର୍ଡେବଲ ପ୍ରାଇସ୍ ରେ ମିଲିଯିବା। ଏଇଟା ଗୋଟେ ବି ଅଛି ବ୍ଲାଉଜ ୱାର୍କ। ଏଇଟା ଗୋଟେ ବ୍ଲାଉଜ ପିସ୍ ୱାର୍କ। ଏଇଟା ବି। ଏଇଟା ଗୋଟେ ଦେଖୁନ୍, ପୁରା ଗର୍ଜିୟସ୍ କଲେକ୍ସନ ଟେ ନା, ପୁରା ୟୁନିକ୍ କଲେକ୍ସନ। ପୁରା ୟୁନିକ୍ ଲାଗବା ଏଇଟା ବି। ଏଇଟା ମେହେନ୍ଦି କଲର ରେ ଅଛି। ମେହେନ୍ଦିରେ ବ୍ଲୁ ଅଛି। ଡବଲ ବର୍ଡର ରେ। ଆଉ ଏଇଟା ପୁରା ମୁହୁଁରେ ଗଛ ବନା ହେଇଛେ। ହଁ, ଏଇଟା ଦେଖଲା ଗୋଟେ ଗଛ ବାଇଲ ଦିଶେ, କିନ୍ତୁ ଗଛରେ ଫେର ମୁହୁଁ ଡିଜାଇନ କରାହେଇଛି। ଆଉ ଏଇଟା ହଉଛି ଫୁଲ, ଏଇଟା ଡବଲ ବର୍ଡର ରେ ଆସିଯାଉଛି, ମାଛ ବର୍ଡର। ଆଉ ତାର ଆଞ୍ଚଲଟା ଦେଖିଦେମା, ଏଇଟା ହଉଛି ଦେଖୁନ୍ ଆଞ୍ଚଲଟା। ମାଛ ଅଛି। ମାଛ ଡିଜାଇନ ରେ ପୁରା ଅଛି। ଆଉ ଫୁଲ ବଡିଟା ଟିକେ ଦେଖିଦେମା। ଏଇଟା ହଉଛି ଦେଖୁନ୍ ଫୁଲ ବଡିଟା। ଏଇଟା ବି ତ ବହୁତ ବଢିଆ କଲେକ୍ସନ। ମେହେନ୍ଦିରେ ଏଇଟା ଅଛି, ବ୍ଲୁ କଲର କମ୍ବିନେସନ ନାଇଁ? ହଁ। ଆଉ ତାର ପ୍ରାଇସ୍ ଟା କେତେ ରହୁଛି? 6100 ଟଙ୍କା। 6100 ଟଙ୍କାରେ ଏଇଟା ଆସି ଯାଉଛି। ବ୍ଲାଉଜ ରେ ବି ୱାର୍କ ଅଛି। ଏଇଟା ବ୍ଲାଉଜ ପିସ୍ ବି ୱାର୍କ ଆସି ଯାଉଛି। ଡବଲ ବର୍ଡର ପ୍ଲସ୍ ଏଇଟା ଅଛି ମାଛ ବର୍ଡର ଅଛି ତାର, ପ୍ଲସ୍ ଏଇଟା ବ୍ଲାଉଜ ପିସ୍ ୱାର୍କ। ହଁ, ବ୍ଲାଉଜ ପିସ୍ ୱାର୍କ। ଏଇଟା କେତେ ସୁନ୍ଦର କଲେକ୍ସନ, ପୁରା ଡିଜାଇନର କଲେକ୍ସନ ମିତାର ଲାଗୁଛେ ଏଇଟା। ଏନ୍ତା କଲେକ୍ସନ ତ ଆଉ କାହିଁ ବି ପାଇ ନା ପାରନ୍। ବହୁତ ବଢିଆ ବଢିଆ କଲେକ୍ସନ ଆଜି ଆସିଯାଇଛି। ଭିଡିଓ କେ ବିନା ସ୍କିପ୍ କରି ଫାର୍ଷ୍ଟ ରୁ ଲାଷ୍ଟ ତକ ଦେଖୁନ୍। ଏଇଟା ଗୋଟେ ଦେଖୁନ୍, ବଢିଆ ଲାଗବା ଛୋଟ ଧଡ଼ି ଉପରେ। ଏଇଟା 3D pattern ରେ ଅଛି। ହଁ, 3D pattern, ଛୋଟ ଧଡ଼ି ଉପରେ ପୁରା ଗର୍ଜିୟସ୍ କାମ ଅଛି ଦେଖ। ସିଙ୍ଗଲ ବର୍ଡର ରେ ନା? Single border. ଏଇଟା ହଉଛି ଆଞ୍ଚଲଟା ଦେଖୁନ୍, ଝୁଟି ଡିଜାଇନ ଆଞ୍ଚଲଟା ଅଛି। ହଁ, ଝୁଟି ଡିଜାଇନ। ଆଉ ଫୁଲ ବଡିଟା ଟିକେ ଦେଖିଦେମା। ଏଇଟା ହଉଛି ଦେଖୁନ୍ ଫୁଲ ବଡିଟା। ଏଇଟା ହଉଛି ପିସ୍ତା ଗ୍ରୀନ ରେ, ଆଉ ଏଇଟା ଲହ ଡିଜାଇନ ଅଛି। ଦେଖୁନ୍ କେତେ ସୁନ୍ଦର କାମ ହେଇଛି ଯେ, ପୁରା ବହୁତ ବଢିଆ ଲାଗବା ଏଇ କଲେକ୍ସନ ଟା। ଯାହାକେ ଲାଇଟ କଲର ପସନ୍ଦ, ଦେଖୁନ୍ ବହୁତ ବଢିଆ କଲେକ୍ସନ ଆସିଯାଇଛି। ଆଉ ତାର ପ୍ରାଇସ୍ ଟା କେତେ ରହୁଛେ? 6300 ଟଙ୍କା। 6300 ଟଙ୍କାରେ ଏଇଟା ଆସି ଯାଉଛେ। ଏଇଟା ଗୋଟେ ରାମା ଗ୍ରୀନ ଅଛି। 3D pattern ରେ ନାଇଁ? 3D pattern. ଛଅ ବର୍ଡର ବାଲା। ଛଅ ବର୍ଡର। ଛଅ ବର୍ଡର ଆସିଗଲା, 3D pattern. ଏଇଟା ମାଛ ବାଲା ବର୍ଡର ଅଛି, ଆଉ ଏଇଟା ଡବଲ। ମାଛ ମୟୂର, ଡବଲ ମୟୂର। ଏଇଟା ହଉଛି ଆଞ୍ଚଲଟା। ମୟୂରରେ ଅଛି, ଡବଲ ମୟୂର, ଆଉ ଏଇଟା ଆମକସି ଡିଜାଇନ। ହଁ, ହଁ। ଆଉ ଫୁଲ ବଡିଟା ଟିକେ ଦେଖମା। ଏଇଟା ହଉଛି ଦେଖୁନ୍ ଫୁଲ ବଡିଟା। ଏଇଟା ଯୋଡ଼ି ଶଙ୍ଖରେ ଅଛି, ମୟୂର ଅଛି, ଡବଲ ମୟୂର, 3D pattern. ଏଇଟା କେତେ ଟଙ୍କା ପଡୁଛେ? 6400 ଟଙ୍କା। 6400 ଟଙ୍କାରେ ଏଇଟା ଆସି ଯାଉଛେ। ରେଡ୍ ଅଛି, ବ୍ଲୁ ଅଛି, ରାମା ଗ୍ରୀନ ଅଛି। ସବୁ କଲର ଆସି ଯାଉଛେ ନା? ଗର୍ଜିୟସ୍ ଲାଗୁଛେ। ଏଇଟା ବି ତ ବହୁତ ଚାଲିଛେ ଆଜିକାଲି। ହଁ, ଇହାଦେ ବହୁତ ଚାଲିଛେ ଟାଇପର ଡିଜାଇନ ମାନେ। ଏଟା ଛୋଟ ବର୍ଡର ଉପରେ ଦେଖୁନ୍। ଏଇଟା ଛୋଟ ବର୍ଡର ଉପରେ, ହଁ। ସିଙ୍ଗଲ ବର୍ଡର ରେ। ସିଙ୍ଗଲ ବର୍ଡର ଉପରେ। ଆଉ ବର୍ଡର ଡିଜାଇନଟା ତ ବହୁତ ବଢିଆ ଲାଗୁଛେ। ପୁରା। ଏଇଟା ହଉଛି ଆଞ୍ଚଲଟା ଦେଖୁନ୍, କେତେ ୟୁନିକ୍ କଲେକ୍ସନ ଟେ ଆସିଛେ ଏଇଟା ଦେଖୁନ୍। ଏଇଟା ହଉଛି ଆଞ୍ଚଲଟା। ଗର୍ଜିୟସ୍ ଲାଗବା ଆଞ୍ଚଲ। ଆଉ ଫୁଲ ବଡିଟା ଟିକେ ଦେଖିଦେମା। ଏଇଟା ଗୋଟେ ଦେଖୁନ୍, ଏଇଟା ପୁରା ଏକ ନମ୍ବର କଲେକ୍ସନ ଟେ ଦେଖୁନ୍। ଏଇଟା ପୁରା ବହୁତ ବଢିଆ ଡିଜାଇନ ଅଛି। ପରି ଡିଜାଇନ। ପରି ଡିଜାଇନ ରେ ଅଛି ନା? ପରି ମାନେ ଉଡୁଛନ୍। ଏଇଟା। ତାପରେ ଏଇଟା ଆସିଗଲା ଦେଖୁନ୍, ଏଇଟା ଗଛ ଅଛି, ଆଉ ଏଇଟା ପରି ମାନେ ଅଛନ୍, ଆଉ ଏଇଟା ଚଢେଇ ମାନେ ଅଛନ୍ ନେ। ହଁ। ଫୁଲ ଦେଖୁନ୍ କେନ୍ତା ବଢିଆ ଲାଗବା ଯେ, ପୁରା ବଢିଆ ଆର୍ଟ ହେଇଛେ ଏଇଟା। କେତେ ଟଙ୍କା ପଡୁଛେ? 6000 ଟଙ୍କା। 6000 ଟଙ୍କାରେ ଏଇଟା ଆସି ଯାଉଛେ। ଆଉ ତାର ବ୍ଲାଉଜ ପିସ୍ ଆସୁଛେ? ହଁ, ବ୍ଲାଉଜ ପିସ୍ ସବୁଥି ଆସବା। ବ୍ଲାଉଜ ପିସ୍ ଆମର ପ୍ରତ୍ୟେକ ଶାଢୀରେ ବ୍ଲାଉଜ ପିସ୍ ଆସବା। ଏଇଟା ଗୋଟେ 3D pattern ରେ ନା? 3D pattern ରେ ଅଛି, ଛୋଟ ଧଡ଼ି ଉପରେ। ଏଇଟା ଡବଲ ବର୍ଡର ଅଛି, ବାକି ବହୁତ କମ ଗ୍ୟାପ ରହୁଛେ ନା ବର୍ଡର ଭିତରେ। ଏଇଟା ହଉଛି ଆଞ୍ଚଲଟା, ଛୋଟ ଛୋଟ ପୁରା କାମ। ଛୋଟ ଛୋଟ ପୁରା, ହଁ, 3D କାମ। ଆଉ ଫୁଲ ବଡିଟା ଟିକେ ଦେଖମା। ବର୍ଡର ମଝି ବି ଏଇଟା 3D pattern ଅଛି ନା? ପ୍ୟାଟର୍ନ ଅଛି। ଆଉ ଫୁଲ ବଡିଟା ଏଇଟା ଦେଖୁନ୍, ଏଇଟା ଗୋଟେ ବି ବହୁତ ବଢିଆ ଲାଗୁଛେ, କେତେ ସାଫ କାମ ହେଇଛେ ଦେଖୁନ୍, ଜୁମ୍ କରିକି ଦେଖଉଛେ ଦେଖୁନ୍, କେତେ ବଢିଆ କାମ ହେଇଛେ ଯେ। ଆଉ ତାର ପ୍ରାଇସ୍ ଟା କେତେ ରହୁଛେ? 6350। 6350 ଟଙ୍କାରେ ଏଇଟା ଆସି ଯାଉଛେ। ସେମ୍ ଷ୍ଟାଇଲ ରେ ଟିକେ ଟିକେ ଡିଜାଇନ ଅଲଗା ଅଛି। ସେମ୍ ପ୍ରାଇସ୍ ରେ ଟିକେ ଡିଜାଇନ ଖାଲି ଅଲଗା ଅଛି ନା? ବାହାରେ ଘିନଲେ ତ ଏଇଟା ପୁରା 500 1000 ରୁ ଏତକା ସିଓର ଘିନବେ। ଆଉ ଏଇଟା କେତେ ଟଙ୍କା ପଡୁଛେ? ଏଇଟା ବି ସେମ୍ ରେଟ୍, 6325। 6000? 6350। 350 ଟଙ୍କାରେ। ଏଇଟା ବି 3D pattern ରେ ଅଛି ନା? 3D pattern ଆସବା। ଦେଖୁନ୍, ଆଉ ଏଇଟା ଅଛି ରାମା ଗ୍ରୀନ ବ୍ଲୁ। ଟିକେ ଅଲଗା ଅଛି, ହଁ। ଆଞ୍ଚଲ ବି ଟିକେ ଟିକେ ଚେଞ୍ଜ କରାହେଇଛି। ସେଟା ପୁରା ଛୋଟ ଛୋଟ ଥିଲା, ହଁ, ଏଟା ଟିକେ ବଡ ବଡ ସାଇଜର ଫୁଲ ଅଛେ। 6350। 6350 ଟଙ୍କାରେ ଏଇଟା ଆସି ଯାଉଛେ। ଏଟା ଗୋଟେ ଛୋଟ ଧଡ଼ି ଉପରେ ଆସବା। ଏଇଟା ଗୋଟେ ଦେଖୁନ୍, ଏଇଟା ଗୋଟେ କେତେ ସୁନ୍ଦର ଲାଗବା ଦେଖୁନ୍ ପିନ୍ଧଲେ। ଛୋଟ ଧଡ଼ି ଉପରେ। ଡାଲଖାଇ ଶାଢ଼ୀ କେ। ଡାଲଖାଇ ଶାଢ଼ୀ। ଆଁଚଲଟା ଦେଖୁନ୍। ଆଁଚଲଟା ଦେଖୁନ୍, ଆଁଚଲ ଡିଜାଇନଟା ଏନ୍ତି ଦେଖୁନ୍, ପୁରା ଫୁଲ କେନ୍ତା ଲାଗୁଛେ ଯେ। ଏଇଟା ସେ ଡାଲଖାଇ ଡାନ୍ସ କଲା ବେଲରଟା ନାଇଁ? ଏଇଟା ବଜା ବଜି କରି ଡାନ୍ସ କଲା ବେଲରଟା ଅଛେ ଡାଲଖାଇର। ଦେଖୁନ୍, ଏଇଟା ହଉଛେ ଆଁଚଲଟା ତାର। ପୁରା ଜୁମ୍ କରିକି ଦେଖେଇ ଦଉଛେ, ଦେଖୁନ୍ କେନ୍ତା ବଢିଆ ଲାଗବା ଯେ ଏଇଟା ଶାଢ଼ୀଟା। ଆଉ ତାର ଫୁଲ ବଡିଟା ଟିକେ ଦେଖମା। ଏଇଟା ହଉଛେ ଫୁଲ ବଡିଟା ଦେଖୁନ୍, ଡାଲଖାଇଟା ପୁରା ଥିମ୍ ରେ ଅଛେ ଏଇ ଶାଢ଼ୀଟା। ଆଉ ତାର ପ୍ରାଇସ୍ ଟା କେତେ ପଡୁଛେ? ପ୍ରାଇସ୍ ବହୁତ କମ୍ ଅଛେ, 6800 ଟଙ୍କା। 6800 ଟଙ୍କାରେ। ଏଇଟା ଦେଖୁନ୍, ଏଇଟା ବଜା ବଜି କରି ଡାନ୍ସ କଲାଟା ଏଇଟା ଅଛି। ଦେଖୁନ୍, ଏଇଟା ସବୁ ଟାଇପ ରେ ଅଛି ନା ଏଇଟା? ସବୁ ଟାଇପ ରେ ଅଛି। ଏଇଟା ସେ ଢୋଲ ନିଶାନ ସବୁ ବଜାଲା ଟା ଅଛି। ସବୁ ପ୍ରତ୍ୟେକ ଜିନିଷ ମାନେ ଅଛି। ପୁରା ହେଇ ଥିମ୍ ରେ ହିଁ ଅଛି ଦେଖୁନ୍। ବହୁତ ବଢିଆ ଲାଗବା ଏଇ କଲେକ୍ସନ ଟା। ଆଉ ତାର ପ୍ରାଇସ୍ ବି ତ ଏତେ କମ୍ ରହୁଛେ, ପୁରା ବିଶ୍ୱାସ ବି ନାଇଁ ଲାଗବା। ଏଇଟା ଗୋଟେ ଦେଖୁନ୍, ଏଇଟା ଗୋଟେ କେତେ ବଢିଆ ଲାଗୁଛେ। ମହୁଲବାଟା। ଏଇଟା ହଉଛେ ଆଁଚଲଟା ଦେଖୁନ୍, ଆଁଚଲ ଡିଜାଇନ ଦେଖୁନ୍। ଆଁଚଲ ଡିଜାଇନ ମାନେ ପୁରା ଏକ ନମ୍ବର ଅଛି ଦେଖୁନ୍। ଏନ୍ତା କଲେକ୍ସନ ମାନେ ଏଇଟା ପୁରା ଖୁଜି ଖୁଜି ଆପଣ ମାନଙ୍କ ଲାଗି ଅନା ହେଇଛେ। ବହୁତ ବଢିଆ ଏଇଟା କଲେକ୍ସନ ଟେ ଅଛି। ଏଇଟା ଡାନ୍ସ କଲା ଷ୍ଟେପ୍ ଅଛି ନା? ଆଉ ଫୁଲ ବଡିଟା ଟିକେ ଦେଖିଦେମା। ଏଇଟା ହଉଛେ ଦେଖୁନ୍ ଫୁଲ ବଡିଟା। ଏଇଟା ମହୁଲ ବେଟାରେ ଅଛି। ମହୁଲ ବେଟାରେ ପୁରା ଗର୍ଜିୟସ୍ ଅଛି। ଆଉ କଲର କମ୍ବିନେସନ ବଢିଆ ଅଛି ନା ପୁରା? ହଁ। ଡ୍ରଇଂ କଲା ମିତାଲ ହେଇଛେ ଦେଖୁନ୍। ପୁରା ଡ୍ରଇଂ କଲା ବେଲେ। କାମ ହେଇଛେ, ମହୁଲ ବେଟାରେ ଆସି ଯାଉଛେ, ପୁରା ଡ୍ରଇଂ କଲା ମିତାଲ କାମ ହେଇଛେ। ଥରେ ଦେଖୁନ୍, ଚଢ଼େଇ ବସିଛନ୍, ହନୁମାନ ଅଛନ୍। ଚଢ଼େଇ ବସିଛନ୍ ଦେଖୁନ୍। ପୁରା ନ୍ୟାଚୁରାଲ। ଦେଖୁନ୍, ଏଇଟା ଜୁମ୍ କରି କରି ଦେଖିଲେ ଜଣା ପଡୁଛେ ନା? ହଁ। ଏଇଟା ଦେଖୁନ୍, ଏଇଟା ଅଛି, ଏଇଟା ହନୁମାନ ମାନେ ବସିଛନ୍ ପଛେ। ଆଉ ଏଇଟା ଅଛି ଚଢ଼େଇ ମାନେ ନା? ଚଢ଼େଇ ମାନେ ଅଛନ୍ ଦେଖୁନ୍, ବହୁତ ବଢିଆ ଲାଗବା। ଏଇଟା ମହୁଲ ଫଲିଛେ ନାଇଁ କେଁ? ହଁ। ଏଇଟା ମାନେ ମହୁଲ ମାନେ ଏଇଟା ଫଲିଛେ ଦେଖୁନ୍। ଆଉ ଏଇଟା ମହୁଲ ପଡିଛେ, ଏଇଟା ବେଟଲାଟା ଅଛେ, ଆଉ ଏଇଟା ପତର ଡିଜାଇନ ଅଛେ। ଏଇଟା କେତେ ଟଙ୍କା ପଡୁଛେ? 7700 ଟଙ୍କା। 7700 ଟଙ୍କାରେ। ଏଇଟା ଆର୍ଟ ଦେଖୁନ୍ କେନ୍ତା ବଢିଆ ହେଇଛେ, ଯେ ବୁନିଛେ ବି ତ ପୁରା ଫାଇନ ପୁରା। ପୁରା ଫାଇନ କପଡ଼ା ବି ଅଛି। ବହୁତ ସାଫ ସୁତରା। ଏଇଟା ଗୋଟେ ଦେଖମା, ଏଇଟା ଗୋଟେ ଆସିଗଲା ପୁରା ୟୁନିକ୍ ଡିଜାଇନ ସବଟା ନା? ଡିଜାଇନ, ଧଡ଼ି ସବଟା। ଏଇଟା ଗୋଟେ ୟୁନିକ୍ ଡିଜାଇନ ର ଅଛି ଦେଖୁନ୍, 3D pattern ରେ ଆଁଚଲଟା ଅଛି, ଆଉ ଏଇଟା ଅଛି ବର୍ଡର ରେ। ଏଇଟା ଦେଖୁନ୍ ୟୁନିକ୍ ଡିଜାଇନ ସବଟା, ରାଉଣ୍ଡ ସବଟାରେ ଅଛି ଏଇଟା। ଆଉ ଏଇଟା ଅଛି ଚାର, ଚାର, ଛଅ, ପାଞ୍ଚ ବର୍ଡର ନା? ତଲେ ଚାର ବର୍ଡର, ହଁ। ଉପରେ ଗୋଟେ। ପାଞ୍ଚ ବାଲା ବର୍ଡର ଅଛି ଦେଖୁନ୍। ଏଇଟା ହଉଛେ ଫୁଲ ବଡିଟା ଦେଖିଦଉନ୍, 3D pattern ରେ ପୁରା ଅଛି। ଆଉ ଏଇଟା ଅଛି ପୁରା ୟୁନିକ୍ ଡିଜାଇନ ସବଟା ଏଇଟା ବି ଅଛି। ଆଉ ତାର ପ୍ରାଇସ୍ ଟା କେତେ ରହୁଛେ? 8600। 8600 ଟଙ୍କାରେ ଏଇଟା ଆସି ଯାଉଛେ। ପ୍ଲେନ୍ ଆସୁଛେ, ବାକି ବର୍ଡର ରେ ବର୍ଡରଟା ଆସବା, ହଁ, ବ୍ଲାଉଜଟା ବର୍ଡର। କାମ ହେଇଛେ ନାଇଁ କେଁ? ମାଛଟା ଆସବା। ଏଇଟା ଦେଖୁନ୍, ଏଇଟା ହଉଛେ ବର୍ଡରଟା, ବର୍ଡର ରେ କାମ ହେଇଛେ ଏଇଟା ବ୍ଲାଉଜ। ହଁ, ବ୍ଲାଉଜ ର ବର୍ଡର ରେ ବି କାମ ହେଇଛେ। ବର୍ଡର ରେ କାମ ହେଇଛେ। ଏଇଟା ଯେନ୍ତା ଏଇଟା ଅଛି ବର୍ଡରଟା ସେମ୍ ଏନ୍ତା ଅଛି ନାଇଁ? ହଁ, ସେମ୍। ଏଇଟା ଗୋଟେ ଆସିଗଲା ଦେଖୁନ୍, ଏଇଟା ଗୋଟେ ପୁରା ୟୁନିକ୍ ଡିଜାଇନ ସବଟା ଅଛି, ତିନ୍ ଧାଡ଼ି ସବଟା। ହଁ, ତିନ୍ ଧାଡ଼ି ସବଟା ଆସବା। ତିନ୍ ଧାଡ଼ି ସବଟା ଅଛି। ଭିଡିଓର ଲାଷ୍ଟ ଶାଢ଼ୀଟା ଏଇଟା। ଏଇଟା ଭିଡିଓର ଲାଷ୍ଟ ଶାଢ଼ୀ। ହଁ। ଆଉ ଏଇଟା ଥମ୍ବନେଲ ର ଶାଢ଼ୀ ନାଇଁ କେଁ? ହଁ, ହଁ। ଆଉ ଏଇଟା ହଉଛେ ଆଁଚଲଟା ତାର। ଆଁଚଲ ଦେଖୁନ୍ କେତେ 3D pattern ରେ ପୁରା। ଆଉ ଫୁଲ ବଡିଟା ଟିକେ ଦେଖିଦେମା, ଛଅ ବାଲା ବର୍ଡର ନାଇଁ? ଛଅ ବର୍ଡର। ଏଇଟା କପର ସଲଫେଟ ରେ ଅଛି କଲର। Red colour. ଏଇଟା ଅଛି ରେଡ୍ କଲର ଆଉ କପର ସଲଫେଟ ନାଇଁ? ଏଇଟା ପୁରା ଦକ୍ କରବା। ଏଇଟା ରେଡ୍ ଅଛି, ଅରେଞ୍ଜ ଅଛି। ଆଉ ଏଇଟା ବ୍ଲୁ ଅଛି। ଓ, ଏଇଟା ବ୍ଲୁ ରେ ଅଛି। ହଁ, ହଁ। ଆଉ ଏଇଟା ହାତୀ ମାନେ ଏଇଟା ଅଛନ୍ ଦେଖୁନ୍ ରାଉଣ୍ଡ ଭିତରେ, ଏଇଟା 3D pattern ରେ ଅଛି। ଏଇଟା ବି ତ ପୁରା ସାଫ କାମ ହେଇଛେ ଦେଖୁନ୍, ଗାର ବି ଇଆଡ଼ ସିଆଡ଼ ନାଇଁ ହୁଏ। ଆଉ ତାର ପ୍ରାଇସ୍ ଟା କେତେ ରହୁଛେ? 9200। 9200 ଟଙ୍କାରେ ଏଇଟା ଆସି ଯାଉଛେ। ଆପଣ ମାନଙ୍କୁ ଯେନ୍ ବି କଲେକ୍ସନ ଭଲ୍ ଲାଗୁଛେ, ଜଲଦି ଜଲଦି ଅର୍ଡର କରୁନ୍। ଇନୁ ତ ନେହେଲେ ଦେଖୁନ୍ ଥାନ କପଡ଼ାରୁ ଆରମ୍ଭ କରି ପ୍ରତ୍ୟେକ ଜିନିଷ ମିଲବା। ସବୁ ଜିନିଷ ମିଳିଯିବା। ଏଇଟା ଅଛି ଇନୁ ଦେଖୁନ୍ ଥାନ କପଡ଼ା ବି। ଏଟା ଡ୍ରେସ ମେଟେରିଆଲ ସବୁ ଥାନ କପଡ଼ା ମାନେ ଆଇବା। ସୁଟ ବି ସେଟ୍ ବାଲା ଆସବା, ହଁ। ସୁଟ ପିସ୍ ପୁରା ସେଟ୍ ବାଲା। ଏଟା ସବୁ ଶାଢ଼ୀ ଆସବା, ପୁରା ସବୁ ଥାନ କପଡ଼ା ମାନେ ଏଟା ଆସବା। ଉପରେ ଥାନ କପଡ଼ା ଅଛେ। ହଁ। ଆଉ ଇନୁ ପାଟ କଲେକ୍ସନ ବି ଆସି ଯାଉଛେ ନା? ଦେଖୁନ୍, ପାଟ କଲେକ୍ସନ ଆସି ଯାଉଛେ। ଇନକେ ଆସଲେ ଆପଣ ମାନେ ସବୁ ନେଇ ପାରବେ। ଏଇଟା ଫେନ୍ସି ଶାଢ଼ୀ ମାନେ ବି ଆସି ଯାଉଛେ, ଦେଖୁନ୍। କଟନ ଶାଢ଼ୀ, ଫେନ୍ସି ଶାଢ଼ୀ। ପ୍ରିଣ୍ଟେଡ ସମ୍ବଲପୁରୀ ସବୁ ଜିନିଷ ଇନୁ ମିଲି ପାରବା। ଅସ୍ତର କପଡ଼ାରୁ ନେଇ କରି ଦେଖୁନ୍, ଆପଣ ମାନଙ୍କୁ A to Z ସବୁ ଜିନିଷ ଇନୁ ମିଲି ପାରବା। ଥରେ ତାଙ୍କର ଦୁକାନ କେ ଭିଜିଟ କରୁନ୍। ମ୍ୟାରେଜ ଲାଗି ଆପଣ ମାନେ ଥରେ ଆସଲେ ସବୁ ଜିନିଷ ନେଇ ପାରବେ। ଆଉ ସବୁ କିଛି ତ ଏଫୋର୍ଡେବଲ ପ୍ରାଇସ ରେ ବି ମିଲି ଯାଉଛେ। ପ୍ରାଇସ୍ ବହୁତ ଚିପ୍ ପ୍ରାଇସ୍। ତ ଫ୍ରେଣ୍ଡସ୍, ଆଜି ଲାଗି ଏତକି ଥିଲା। ଭିଡିଓଟା ପସନ୍ଦ ଆସଲା ବେଲେ ଲାଇକ୍ କରୁନ୍, ସେୟାର କରୁନ୍ ଆର୍ ଆମର ଚ୍ୟାନେଲ ରେମଣ୍ଡା ସମ୍ବଲପୁରୀ ଶାଢ଼ୀ କେ ପ୍ଲିଜ ଟିକେ ସବସ୍କ୍ରାଇବ କରୁନ୍।